ଲୋକ୍ ଜୟ ସେବାଲାଲ। ତ ଆଜ୍ ଆମେ ଏଇଟା ଫାଇନାଲି ନଏସ୍‌କେ ଗାଧି ଯାଉଛୁଁ, ତ ଦେଖମା କେନ୍ତା ଅଛେ। ଏଠାନେ ଗୁଟେ ପିଲାଟେ ବି ଡେଥ୍ ହେଇଯାଇଥିଲା ଗାଧିକିରି। ତ ଆମେ ସେ ଜାଗା ନିକେ ଯାଉଛୁଁ, ଦେଖେଇଦେବି କେନ୍ ଜାଗାନେ ହେଇଥିଲା ଯେ। ତ ଦେଖୁଥାନ୍ତୁ ଭିଡିଓକେ, ଆଗେ ଦେଖାବି ସେଠାନିକେ ପହଞ୍ଚିଲା। ଏଟା କାଁ କହେବି କି ଏଟା ହାୟାବୁସା ହେ, ଇତାର ମିଟର ଫିଟର କିଛି ନି ଚଲବାର, ହାୟାବୁସା ହେ। ଯେନ୍ ପଟେ ଭାଗୁଛେ ପାଗଲ ହେଇଯିବ। ବହୁତ ସ୍ପିଡ ଘିଚୁଛେ। ମୁଇଁ ତ ପଛଆଡ଼େ ବସିଛେଁ, ଡରି ଡରା ମରୁଛେଁ। କେନ୍ତା ଭାଗୁଛେ ଗାଡ଼ି। Oh my God! Finally ଏଟା ପହଞ୍ଚି ଗଲୁ ନା, ଟିକେ ଜଷ୍ଟ ଅଛେ ଏଟା। ଦିଦି ଚଲ। କଡ଼ା ଅଛେ ୟାର ତୁମର ଗାଡ଼ି। ଫାଇନାଲି ତ ପହଞ୍ଚି ଗଲୁ। ଏଟା ଦେଖ ଆମର ହାୟାବୁସା। ଟିକେ ଦେଖିବ କ ହାୟାବୁସାଟା। ହାୟାବୁସା କଡ଼ା ଅଛେ, 100 100 ଭାଗସି, ପାଗଲା ହେଇଯିବ। ଦେଖ ଏଟା, ଦେଖି ପାରୁଥିବ। ଜିମ୍‌ର ମାଲିକ ହେଟା, ଯୋଉ ଗୋଟେ ବାଇକ୍ ଅଛି। ହେ ଜାଗାନେ ହେ ଗଛ ବାଗି ଠାଁ ଟିକେ ପଡ଼ିଛେ, ହେ ଜାଗାନେ ପିଲାଟା ଡେଥ୍ ହେଇଯାଇଥିଲା। ଚିହ୍ନିଛ ମତେ, ଦେଖ, ହସଲେ କି ନି? ଇଟା ଦେଖ, ଏଠାନକେ ଗାଧି ଆଇଛୁଁ। ମସ୍ତ ଲାଗୁଛେ ୟାର, ମଜା ଲାଗୁଛେ ସମୁଦ୍ରଟା। ସମୁଦ୍ର ଲେଖେ ଲାଗୁଛେ, ସମୁଦ୍ର ନୁହେଁ ବାକି ନଏଦେ ଆଉ। ଠିକ୍ ଅଛେ, ଆମେ ଯାଉଛୁଁ, ରାସ୍ତାନେ ପୁରା ଡେଞ୍ଜର ଡେଞ୍ଜର ଅଛେ। ଦେଖମା କେନ୍ତା, ଗାଧବାଟା ତ ଦେଖାବି କି ନି ଦେଖେ କହି ନି ପାରେ ୟାର। ଯାଉଁ ଯାଉଁ। ପୁରା ଡେଞ୍ଜର ରାସ୍ତା ହେ ଏଟା। ପାଏନ୍ଟା ପୁରା ମସ୍ତ ଦିଶୁଛେ, ଗଜବ ଦିଶୁଛେ ୟାର। ଖୋ, ଦେଖୁଛ ନି, ଗୁହେରେ ହୋ, ପୁରା ମଜା ଲାଗି ଯାଉଛେ ହୋ। ଏକ୍ଚୁଆଲି ପିଲାଟା ହେ ଖଣକେ ଡେଥ୍ ହେଇଥିଲା, ତାରନୁ ଟିକେ ଆଗେ ହେବା ନା ହୋ। ହେ ଖଣକେ ଡେଥ୍ ହେଇଥିଲା। ଆମେ ଆଇଥିନୁ ଦେଖିକି। ଏକ୍ଚୁଆଲି କାଁ କହେବି କି ସେ ଟିକେ ବିୟର ଫିୟର ଟିକେ ପିଇ ଦେଇଥିଲା ତ। ଯାଉଛନ୍ ଆମର୍ ସାଙ୍ଗେ ଯେ ଯାଇଛୁଁ ଗାଧି, ଏଟା ଭୁଜି ଭୁଜା ବି କରସନ୍। ପୁରା ମସ୍ତ ପାଇପ୍ ଲାଇନ୍ ଏଟା ଦେଖୁଛ କି ନି? ଦେଖୁନ୍ ଗାଧବାର୍ ଜାଗା କେନ୍ତା ଅଛେ। Fun2desi.co. ଦେଖୁନ୍ ଟିକେ ମଜା ଲାଗିଯିବା ବାକି। ରାସ୍ତା ଦେଖୁଛ କି ନି? ଭୁଜନି ଆଡ଼େ ହେଲେ ଜୁଗୁରେ ହେବ, ଆଉ ଡେବ୍ରି ଆଡ଼େ ହେଲେ ଲଟା ହେଇଯିବ। ଡେଞ୍ଜର ଡେଞ୍ଜର ଜାଗାନେ ଯେ ଲାଗୁଛେ ୟାର। ତ ଏଟା ଫାଇନାଲି ଏଖେନ୍ ଗାଧବାର୍ ଲାଗି ପୁରା ବାହାରି ଗଲୁ, ରେଡି ହେଇଗଲୁ। ତ ସବୁ ଦେଖେଇ ନି ପାରେ ୟାର, ଗାଧବାଟା ବି କିଏ ଦେଖାବା ହେଦି। ତ ଗାଧମୁ ଆଉ, ଠିକ୍ ଅଛେ, ଟାଟା ବାଏ ବାଏ, ଫେର୍ ପଛେ ଭେଟମା। ତାର ମଜା ଟିକେ। ଏଟା ଫାଇନାଲି ଗାଧି ସାରିଦେନୁ ଆଉ ଏଟା ଯାଉଛୁଁ ଏଖେନ୍ ଆଉ। ତ ଗଲା ପରେ ଦେଖାମା, ଦେଖମା ଆଗେ ଆଉ। ପହଞ୍ଚଲା ଏଖେନ୍ କହ। ବହୁତ ସ୍ପିଡ୍ ଭାଗୁଛେ ଗାଡ଼ିଟା, ମଜା ଲାଗିଗଲା। ଚମକି ପଡୁଛେ, ବଲଦ ଗୁଲା ସବୁ ଚମକି ପଡୁଛେ। ଫାଇନାଲି ପହଞ୍ଚିଲୁ, ଏଇଟା ଆମର କ୍ୱାର୍ଟର ଆଉ। ନମିସି। ଇନେ ମୋର୍ ସାଙ୍ଗେ ଅଛନ୍ ସେମାନେ। ତ ଠିକ୍ ଅଛେ, ଟାଟା, ବାଏ ବାଏ।